ସମସ୍ତଙ୍କେ। ସମସ୍ତେ ଭଲସେ ଥିବ, ମୁଇଁ ଆଶା କରୁଛେଁ। ସୋ, ସମସ୍ତେ ଥମ୍ବନେଲ୍ରୁ ଦେଖିକରି ଜାଣି ଦେଇଥିବ କି ଆଜି ମୁଇଁ କାଣା ବନାବାକେ ଯାଉଛେଁ। ହଁ, ୟେସ୍, ମାଖନ୍ ପତର୍ ଆଉ ବାଏଲ୍ ଛତି। ଆଶ୍ଚର୍ଯ୍ୟ ଲାଗୁଛେ ନା, ନୂଆ ଡିଶ୍? ଇ ଆଇଡ଼ିଆଟା ମତେ ଭୁବନେଶ୍ୱର ଗୁଟେ ହୋଟେଲରୁ ମିଲିଥିଲା, ଯେନ୍ନକି ପଖାଲ୍ ଭାତ୍ ଖାଇଲା ଟାଇମ୍ରେ ସେମାନେ ମାଖନ୍ ପତରେ ଛତୁ ପୋଡ଼ା ମତେ ଦେଇଥିଲେ। समझ गया। ସୁନ୍ଦର ସୁନ୍ଦର ମାଖନ୍ ପତର୍ ବଛା ସାରିଲା ପରେ ମୁଇଁ ପଲେଇ ଆସ୍ଲି ମୋର୍ ବଗିଚା ଭିତରକେ, ଯେନ୍ନକି ସୁନ୍ଦର ସୁନ୍ଦର ଗୁଲ୍ ମୋଟଲ୍ ମୋର୍ କଞ୍ଚା ମିର୍ଚା ହେଇସାରିଥିଲା। ତ ସେସବୁକେ ମୁଇଁ ତୁଲିକରି ଭାବ୍ନି କି ସମସ୍ତଙ୍କୁ ଟିକେ ମୋର୍ ବଗିଚାରେ ସେୟାର କରିଦେମି। ଛତିକେ ବହୁତ ବେଲୁ ତୁଲିକରି ମୁଇଁ ହଲ୍ଦି ପାଏନ୍ରେ ରଖିଦେଇ ସାରିଛେଁ ବହୁତ ବେଲୁ। ଏଟା ମୁନଗା ଗାଛ୍। ଏବେ ଆମେ ଷ୍ଟାଇଲ୍ ମାରିକି ଟିକେ ଗୋଲ୍ ମିର୍ଚାକେ ଧୁଇଦେମା। ମୋର୍ ଦିଦି ହେଲ୍ପ କରୁଛେ ମାଖନ୍ ପତର୍ ଆଉ ସେ ମିର୍ଚାକେ ଧୁଇବାର୍ ଲାଗି। ଇଟା ହଉଛେ ସେ ଛତି। ଟମାଟୋ ଗୁଟେ, ପିଆଜ ଗୁଟେ ଆଉ କିଛି ଧନିଆ ପତର୍। ବାକି ଟମାଟୋ ଆଉ ପିଆଜ ଅଧା ଅଧା ଲାଗଲା, ଫୁଲ୍ଟା ବର୍ବାଦ ନାଇଁ କରି। ଚଲିଗଲା ଗ୍ୟାସ୍, ବସେଇ ଦେନି ତାୱା। ଆସିଗଲା ଷ୍ଟାଇଲ୍ ମାରିକରି କଟା ହେଇଥିବା ପିଆଜ, ଧନିଆ, କଞ୍ଚା ମିର୍ଚା ଆଉ ଟମାଟୋ। ସଫା ପାନି ଟିକେ ଦେଇଦେନି ଛତି, ଯେନ୍ଟାକି ଆମେ ହଲ୍ଦି ପାନିରୁ ଆଗରୁ ରଖା ହେଇଥିଲା। ସେ ସଫା ପାନିରୁ ଆଉ ଥରେ କାଢ଼ି ପକାନି ଛତିକେ, ପାଏନ୍ ଝରେଇ ଦେଇକରି ରଖି ପକାନି। ଛତିକେ ବାଛି ଦେଇ ସାରିଲା ପରେ କାଣା କରୁଛେଁ ଏବେ ଦେଖମା। ନୁନ୍ ଦେଇଦେନି, ତାରପରେ ଆସିଗଲା ମୋର୍ ନମକ୍, ସରି, not ନମକ୍, ହଲ୍ଦି। ହଲ୍ଦି ପରେ ଆସ୍ଲା ଲାଲ୍ ମିର୍ଚା, ଟିକେ ଦେଇଛେଁ, ତ କଞ୍ଚା ମିର୍ଚା ବହୁତ ଦେଇଛେଁ। ତାପରେ ଗୁଲେଇ ଦେଇକରି ଭଲସେ ଟିକେ ସୁର୍ଷୋ ତେଲ୍ ଦେଲେ ବହୁତ ଭଲ୍ ଲାଗ୍ସି, କାଏଁ ଲାଗି ତାର୍ ଫ୍ଲେଭର୍ ଏକା ବହୁତ ଭଲ୍ ଲାଗ୍ସି। ତ ଆମେ ଯେତେବେଲେ ଚୁଟଚୁଟାକି ଏନ୍ତା ପୁଡ଼ା ଜିନିଷ୍ କରୁଛୁଁ, ସେତେବେଲେ ସୁର୍ଷୋ ତେଲ୍ର ଇସ୍ତେମାଲ୍ କଲେ ହିଁ ଭଲ୍ ଲାଗ୍ସି। ତାପରେ ଯଦି ସବୁ କଟା ହେଇଥିବା ସାମଗ୍ରୀକେ ଗୁଟେ ଜାଗାରେ ମିଲେଇ ଦେଇକରି ଏବେ ପାଏନ୍କେ ଟିକେ ଝାରିଦେମା। ପାଏନ୍ ଟିକେ ୟୁଜ୍ ନାଇଁ କରବା, ପାଏନ୍ ୟୁଜ୍ କଲେ ପେଚ୍ ପେଚ୍ କରବା ଆଉ ଭଲ୍ ହିଁ ନାଇଁ ଲାଗେ। ତ ଆସିଗଲା ଆମର ସୁନ୍ଦରା ମାଖନ୍ ପତର୍, କଅଁଲି କଅଁଲି ଅଛି ଦେଖୁନ୍। ତାରପରେ ମାଖନ୍ ପତର୍ରେ ସୁର୍ଷୋ ତେଲ୍ ଟିକେ ଛାଣ୍ଟି ଦେଇକରି ସେନ ଏବେ ରଖିଦେମା ଆମେ ସେ ଯେନ୍ ମିକ୍ସ କରିଥିମା ସାମଗ୍ରୀ। କିନ୍ତୁ ଏଟା କାଣା ହେଲା, ଯେହେତୁ ମାଖନ୍ ପତର୍ ଛୋଟ୍ ପଡ଼ିଗଲା, ତ ମତେ ଯାଇକରି ବାଛିକରି ଫେର୍ ବହୁତ ବଡ଼୍ ମାଖନ୍ ପତର୍ଟେ ଆନବାକେ ପଡ଼ଲା। ଅଲରେଡ଼ି ଟାଇମ୍ ଇଭିନିଂ ହେଇଯାଇଥିଲାନ, ତ ମୁଇଁ ଜଲ୍ଦି ଜଲ୍ଦି, ଗଛ୍ କିନିଛନ୍ ନା ରାତି ହେଲା, ତ ଗୁଟେ ବାଛିକରି ବଡ଼୍ ମାଖନ୍ ପତର୍ଟେ ଘରକେ ନେଇ ଆସ୍ନି। ସୋ, ଇଟା ହେଲା ସେ ବହୁତ ବଡ଼୍ ମାଖନ୍ ପତର୍, ଯେନ୍ଥିରେ କି ଫେର୍ ଆମେ ସୁର୍ଷୋ ତେଲ୍ ଟିକେ ଛାଣ୍ଟିବାକେ ପଡ଼ବା। ତ ମାଖନ୍ ପତର୍ରେ ତେଲ୍ ଦିଆ ସରିଲା ପରେ ସେ ସାମଗ୍ରୀକେ ଦେଇଦେମା। ଦେଖୁନ୍, ମୁଇଁ ପାଣି ନାଇଁ ନେବାର୍, ତ ଆପଣମାନେ କିଏ ପାଣି ନାଇଁ ନେବେ। ପାଣି ନେଲେ ବହୁତ ବେକାର ଆସିଯିବା ଟେଷ୍ଟ, ବୁଝିହେଲା କି? ସବୁକେ ସେଟିଂ କରି ଦେଇ ସାରିଲା ପରେ ଏବେ ମୁଇଁ ଆଉ ଗୁଟେ ଛୋଟ୍ ମାଖନ୍ ପତର୍କେ ଆନ୍ମି। ଛୋଟ୍ ତ ନାଇଁ, ସେ ମିଡ଼ିୟମ୍ ସାଇଜ୍ ବାଲା। ତାପରେ ଯେହେତୁ ଇଟା ବି ଛୋଟ୍ ପଡ଼ିଗଲା, ତ ସେ ଛୋଟ୍ ପତର୍କେ ଦେଇକରି ଏବେ ଆମେ ବାଢ଼ୁନ୍ କାଠି, ବାଢ଼ୁନ୍ କାଠି ବେଲେ ଜାନସନ୍, ବାଢ଼ୁନ୍ ଯେନ୍ ଝାଡ଼ୁ କରସନ୍, ମୁଇଁ ସଫାଟା ଧୁଇ କରି ଆନିଥିନି। ଆଉ ସେଟା ଟିକେ ଉଦା ହେଇଗଲା ପରେ ଭଲସେ ନି ଛିଡ଼ବାର୍, ବଟ୍ ହେଟାକେ ସେ ପତର୍କେ ମୁଡ଼ି ଦେଇକରି ତାର୍ ଉଲ୍ଟା ଆଡ଼େ କଭର୍ କରିଦେବି ଫୁଲ୍, ଯେନ୍ଟାକି ସେଟା ଭିତରେ ଏକା ବାଷ୍ପ ହେଇକରି ସିଝବାକେ ଇଟା ହେବା। ତ ଏଇଟା ମୁଡ଼ି ମୁଡ଼ି କରି ଖଲି ଟିପଲା ବାଗୁର୍ ଏଟାକେ ବାଢ଼ୁନ୍ ଖୁଟି ଦେଇକରି ସେଟିଂ କରିକି ଦେବେ। ଅଲମୋଷ୍ଟ ହେଇଗଲା, ୟା ହେଇଗଲା ମୋର କ୍ୟୁଟ୍ ସା ଛୋଟ ସା ଗୋଟେ ପକେଟ୍, ଛତୁ ପକେଟ୍। ତାୱା ଗରମ ହେଇଥିଲା, ତ ତାୱା ଉପରେ ନେଇକରି ବସେଇଦେନି ସେ ମାଖନ୍ ପତର୍କେ। ସରିଲା ପରେ ଏବେ ସ୍ମୋକି ଫ୍ଲେଭର ଲାଗି ଟିକେ ମତେ ନିଆଁରେ ଡାଇରେକ୍ଟ ତାକେ ଦେଖାବାକେ ପଡ଼ବା। ଏ ଦେଖୁନ୍ କେତେ ସୁନ୍ଦର ହେଇଛେ, ଅଏଲ୍ ଟିକେ ବାହାରି ଯାଇଛେ, ବାକି ଚଲେଇ ଦେବେ ଆପଣମାନେ, ଯେହେତୁ ବହୁତ ସ୍ମୁଥ୍ ଥିଲା କଥା, ସେଥିର୍ ଲାଗି ଟିକେ ଏନ୍ତା ଅବସ୍ଥା ହେଇଗଲା। ତ ଗୁଟେ ବଡ଼ ପତର୍ ଗୁଟେ ଦେଇକରି ତାର୍ ଉପରେ ହିଁ ସେ ମୋର୍ ଛତୁ ଆଉ ମାଖନ୍ ଶାଗ୍କେ ଦେଇକରି ତାକେ କେତେ ସୁନ୍ଦର ନିଆଁ ଜଲୁଛେ ଆଉ ହେଇଗଲା ରେଡ଼ି ମୋର୍ ଛତି ମାଖନ୍ ପତର୍ ପୋଡ଼ା ଆଉ ସ୍ମୋକି ସ୍ମୋକି ସ୍ମେଲ୍ ବାଲା ମୋର୍ ମାଖନ୍ ପତର୍ ଛତି ପୋଡ଼ା। ତତୁଛେ, ଲଢ଼ା ଲାଗୁଛେ, ସାଲିଭେସନ୍କେ କଣ୍ଟ୍ରୋଲ କରବାକେ ପଡୁଛେ, ଯେହେତୁ ଭିଡ଼ିଓ ବନୁଛେ ନା, ଦେଖାବାକେ ପଡ଼ବା। ତ ଭାତେ ଗରମ ଗରମ ଖାଏମି। ଇଟା କିନି ଦେଖୁନ୍, ଲାଇଟ୍ର ଲାଗି ଟିକେ ଏନ୍ତା ଦିଶୁଛେ, ନାହେଲେ ବହୁତ ଟେଷ୍ଟି ଲାଗ୍ସି, ଲାଗୁଥିଲା, I mean. ଇଟା କଞ୍ଚା ଦିଶୁଛେ, ବାକି କଞ୍ଚା ନାଇଁସେ, ତାୱା ଉପରେ ମୁଇଁ ଇଟାକେ ଆଉ ଟିକେ ରଖ୍ମି ତା, ତ ଭାତ ଖାଇଲା ବେଲେ ତକ୍ ଇଟା ଠିକ୍ ହେଇଯିବା। କେନ୍ତା ଲାଗଲା ଜଣାବେ ଜରୁର ଘରେ କରି କରି। Like, share, subscribe please.